ଭେନେଇ ଗୋ। ଫେର୍ ଭେନେଇ ବୋଇଲୁ କାଁ ରେ? ହରେ ମୁଇଁ ତୋର୍ ଭେନେଇ ଆଏ, ହେଁ? ସୁରେ ସୁରେ କହି ହେଇଯାଉଛେ। ତେ, ଶୁନ୍ ତ, ଇହାଚିନି ତୋର୍ ପାଖେ ଏକ୍ଲା ଅଛେଁ ବୋଲି କେନ ଭେନେଇ ବୋଲି ଦଉଛୁ ଯେ ଚଲି ଯାଉଛେ। କେନ୍ ଧର୍ କେନ୍ ଯାତ୍ରା ଜୁତ୍ରୀ ଦେଖି ଯିମା, ଯଦି ହେନ ତୁଇ ଭେନେଇ ବୋଲବୁ ବୋଲେ ଲୋକମାନେ ଆମକୁ ନାଇଁ ହସି ଦିଅନ୍ତ କାଁ ରେ? ଯେ ଶୁନ ତ ଗୋ, ମୋର୍ ନାନୀକେ ଦେଖଲେ ମତେ ଭଲ୍ ନାଇଁ ଲାଗବା। ତାର୍ ଜାଗାଟା ମୁଇଁ ନେଇଗଲି। ତାର୍ ଜାଗାଟା ନେଇଗଲୁ ଯେ କାଁ ହେଲା? ନାଇଁ ନେ ତୁ। ଆରେ ଯେତେବେଲେ ତୁମର୍ ଘରକେ ଦେଖି ଯାଇଥିଲି, ତୁଇ କେନ ଥିଲୁ ଯେ ନାଇଁ ବାହାରଲୁ, ନାହେଲେ ତୋତେ ବିହା ହେଇକରି ଚୁଟେ ଥି ନାଇଁ ଆନିଥିତି କାଁ କହ ତ? ହେଁ? ହଁ ଯେ, ଫିର୍ ବି ମତେ ଭଲ୍ ନାଇଁ ଲାଗବା। ତୋତେ କାଁ ଯେ ଭଲ୍ ନାଇଁ ଲାଗବା? ତୋତେ ଯେନ୍ ଶାଲି ଅଧା ଘରବାଲି ହେଇକରି ଥିଲୁ ଯେ ହେଟା ତୋତେ ଭଲ୍ ଲାଗୁଥିଲା। ଇହାଚିନି ପୁରା ଘରବାଲି ହେଲୁ ଯେ ତୋତେ ଭଲ୍ ନାଇଁ ଲାଗବା। କପାଲ ଲେଖନ କେ କରିବ ଆନ। ଯେନ୍ଟା ତୋର୍ ମୋର୍ ଭାଗ୍ୟେ ଥିଲା, ହେଟା ହେଲା, ବୁଝଲୁ କି ନି? ହେତେବେଲେ କାନ ସଂଯୋଗଟା ନାଇଁ ଲାଗିଥାଇ ଯେ ତୋତେ ବିହା ହେଇ ନାଇଁ ପାରଲି। ଇହାଚିନି ତ ଭଗବାନ ଜୁଟେଇ ଦେଲା ନା। ଯଦି ତୁଇ ଚିନ୍ତା ନାଇଁ କର୍, ହୁମା ମେଲା ଆଉଛେ, ଆରାମସେ ତୋତେ ବୁଲେଇ ନେମି, ତୋର୍ ଟେନସନ୍ ନାଇଁ କାଁ ପୁରା ଦୂର।